ଜୁହାର, ଜୟ ମା ସମଲେଇ। Welcome to my vlog. ଆଶା କରୁଛେଁ ସଭେ ଭଲରେ ଥିବେ, ମୁଇଁ ବି ଭଲରେ ଅଛେଁ। ଆମେ ଆଇଛୁଁ ଲର୍ମାମୁଡ଼ା, ଆମେ ଦେବତା ପୂଜା ଅଛେ ଆଜି, ଦେଖି ଆଇଛୁଁ। ଆଗକେ ଦେଖୁନ୍ ଆମର୍ ଭିଡିଓ। ଇଟା ମୁଇଁ ଜଙ୍ଗଲ ଆଡ଼େ ଆସିଛେଁ ବୁଲି, ବହୁତ ବଢ଼ିଆ ଆସିଛେ ଭ୍ୟୁଜ୍। ଜଙ୍ଗଲ ଅଛେ, ପାହାଡ଼ ଅଛେ, ପର୍ବତ ଅଛେ, ଇଟା ପୁରା ଘୋର ଜଙ୍ଗଲ ଏ। ଦେଖୁନ୍, ବହୁତ ବଢ଼ିଆ ଆସିଛେ ଭ୍ୟୁ। ଆଗକେ ଦେଖୁନ୍ ଆମର୍ ଭିଡିଓ। ଭିଡିଓ ଯଦି ଭଲ୍ ଲାଗ୍ବା, ଲାଇକ୍, ସବସ୍କ୍ରାଇବ୍ ଏଣ୍ଡ ସେୟାର କରବାର୍ ନାଇଁ ଭୁଲବେ। ଆଗକେ ଦେଖୁନ୍ ଆମର୍ ବହୁତ ବଢ଼ିଆ ଜଙ୍ଗଲକେ ଟିକେ ବାହାରି ଆସିଛେ। ଜଙ୍ଗଲ ବହୁତ ବଢ଼ିଆ ଆସିଛେ, ବହୁତ ଦେଖୁନ୍, ପୁରା ଘୋର ଜଙ୍ଗଲ ଏ ପୁରା। ସବୁଆଡ଼େ ଜଙ୍ଗଲ ହିଁ ଜଙ୍ଗଲ ଦିଶୁଛେ, ସବୁଆଡ଼େ ଚାରିଆଡ଼େ ଜଙ୍ଗଲ ଅଛେ ପୁରା। ଜଙ୍ଗଲ ତଲେ ଏଇଟା ପର୍ବତ ଅଛେ ପାହାଡ଼। ସେ ଜଙ୍ଗଲ ଭିତରକେ ଆସିଛେ, ଖାଲି ବାଘ ଭାଲୁ ନାଇଁ ବାହାରବାର କଥା ଭିତରେ, ନାହେଲେ ବହୁତ ଅସୁବିଧା ହେଇଯିବା। ଏ ଦେଖୁନ୍, ବହୁତ ବଢ଼ିଆ, ପୁରା ଜଙ୍ଗଲ ହିଁ ଜଙ୍ଗଲ ଏ। ଉପରେ ପର୍ବତ ଅଛେ। ଏଟା ଯାଉଛେ ଆମେ ଜଙ୍ଗଲକେ ଭିତରକେ ପୁରା। ଏ ଦେଖୁଥିବେ, ପାହାଡ଼ ଅଛେ ପଛଆଡ଼େ ଆମର୍, ପାହାଡ଼ ଅଛେ, ପର୍ବତ ଅଛେ, କେତେ ବଢ଼ିଆ ଭ୍ୟୁ ଆସୁଛେ, ବହୁତ ସୁନ୍ଦର ହେଇଛେ। ଘୋର ଜଙ୍ଗଲ ଏ, ଜଙ୍ଗଲ ଭିତରେ ବହୁତ ଅଛେ। ଦେଖୁନ୍, ଜଙ୍ଗଲ ଅଛେ, ପାହାଡ଼ ଅଛେ, ପର୍ବତ ଅଛେ, ବହୁତ ସୁନ୍ଦର ହେଇଛେ ଭ୍ୟୁଜ୍। ଏ ଦେଖାବାର୍ ଲାଗି ଆପଣଙ୍କୁ ଆନିଛେ, ବହୁତ ବଢ଼ିଆ ଜାଗା ଏ। ଏଟା ଆମେ ଯାଉଛେ ଜଙ୍ଗଲ ପାହାଡ଼ ଉପରକେ ଟିକେ ବୁଲି ଯିମା। ପୁରା ଅନ୍ଧାର କି? 5 ବଜେ ତ ଅନ୍ଧାର ହେଇଯିବା ପୁରା, ଟିକେ ଭିଡିଓ ଟିକେ ଦେଖି। ଆସ ରେ, ଆସ, ଭାଇରାଲ ହେବ ବୋଲେ ଆସ ଟିକେ ଟିକେ। ଜଙ୍ଗଲକେ ଇଟା ଦେଖ, ବାଘ ଖୁଜି ହେଇଛୁ ଆମେ ଇଟା। ବାଘ ଖୁଜି ଖୁଜି କାଣା ପାଇଲୁ ବୋ? ବାଘ ଖୁଜି ଖୁଜି ହଲଟା ପାଇଛ ଦେଖ। ହଲଟା ପାଇ, ହଲଟା। ଦେଖ, ଇଟା ଆମେ ଜଙ୍ଗଲକେ ବଢ଼ଲ ତୁଲି ହେଇଛୁ ଇଟା। ବଢ଼ଲ କେତେ ହେଲାନ ଦେଖ। ଦେଖ ରେ ବଢ଼ଲ। ଦିଅ, ଦିଅ, ଗୁଟେ ତୁଲ, ଏଟା ତୁଲ, ଗୁଟେ ତୁଲ। କେତେ ଘୋର ଜଙ୍ଗଲ ଏ ଦେଖ। ଜଙ୍ଗଲ ଭିତରେ ଆମେ ବଢ଼ଲ ତୁଲି ଆଇଛୁ। ଏ ଛୋଟ ଛୋଟ ବଢ଼ଲ ଅଛେ କେନ୍ ଏଇଟା। ଉପରେ ଅଛେ ବଢ଼ଲ। ଏଇଟା ଆମେ ଜଙ୍ଗଲକେ ଯାଉଛୁ, ଦେଖ। ଦେଖ। ଏଟା ହାତୀ ପଟେକେ ନେଇକରି ଯାଉଛୁ, ହେଲା, ଜଙ୍ଗଲ ପାହାଡ଼ ଉପରେ ଚଘାବାର୍ ଲାଗି। ଏ ଘୋର ଜଙ୍ଗଲ ଏ, ଦେଖ। ବାଘ ବି ବାହାରବେ ଇନୁ। ବାଘ, ଭାଲୁ, ହାତୀ ସବୁ ବାହାରବେ ଇନୁ, ୟାନୁ। କେତେ ବଢ଼ଲ ତୁଲା ହେଇଛେ ଦେଖ ଭାଇ। ଭଞ୍ଜାରେ ତୁଲୁଛନ୍ ବଢ଼ଲ ଗଛେ। ବଢ଼ଲରେ ପୁରା ଲାଗି ପଡ଼ିଛନ୍ ଜଙ୍ଗଲେ। ଦେଖ ବଢ଼ଲ ଖାଲି କେତେ ହେଇଛେ। ବେଗରେ ବେଗେ। ଆରେ ମୋର୍ ଭାଇ ବେଗିରା ତୁଲିଛେ। ଇଟା ଆମେ ଜଙ୍ଗଲ ଭିତରକେ ଆସିଛୁ, ବଢ଼ଲ ତୁଲୁଛୁ। ବଢ଼ଲ ପୁରା ଫୁଲ୍ ହେଇଛେ ଇଆନୁ। ଜଙ୍ଗଲ ଭିତରେ ଦେଖୁନ୍। ଇଏ ପୁରା ବେଗେ ତୁଲିଛେ ବଢ଼ଲ। କେତେ ବଢ଼ହଲ୍ ତୁଲା ହେଇଛେ ଦେଖ, ବେଗ୍ ପୁରା ଫୁଲି ଯାଇଛେ। ଜଙ୍ଗଲ ଭିତରେ କେଡ଼େ ବଢ଼ହଲ୍। ମଞ୍ଜା, ଗଛକେ ତୁଲିଥିଲ କେଁ ଯେ, ଚଢ଼ିଥିଲ କେଁ ଯେ? ପୁରା ବେଗ୍ ପୁରା ଫୁଲ୍ ହେଇକରି ଆଉ ଗୋଟେ ବସ୍ତା ଫୁଲ୍ ହେବା ୟାର। ସବୁ ଗଛ ସବୁ ଠେଡ଼ କରି ଆନଲେ ରେ, ବଡ଼ ଯେତେ ଥିଲା। Yeah.